ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଇଟା ହେଇଗଲା, ଆଜକା ହେଇଯାଉଛେ ନନଭେଜ୍ ବାର୍, ମାନେ ଶୁକ୍ରବାର। ତ ସେଥିର୍ଲାଗି ହଜବେଣ୍ଡ ପୁରା ସକାଲୁ ସକାଲୁ ଯାଇକରି, କେତେବେଲେ ଏଟା ଯାଇଥିଲେ ମୁଇଁ ଆପଣମାନଙ୍କୁ କହିଦଉଛେଁ, 7 ବଜେ ଯାଇଥିଲେ। ଆଉ ଏଇଟା ଆନିକରି ଆସିଛନ୍ ଚିଙ୍ଗରି, ଆଉ ତାର୍ ସାଙ୍ଗେ ଏଇଟା ପୋହଲା ମାଛ। ତ ଆପଣମାନେ ଭିଡ଼ିଓ ଆଗକେ ଦେଖିବେ। ଆଉ ହଜବେଣ୍ଡ ଗୋଟେ ବଢ଼ିଆ ଗିଫ୍ଟଟେ ଦେଇଛନ୍, ସେ ଗିଫ୍ଟଟା ବି ମୁଇଁ ଆପଣମାନଙ୍କୁ ପୁରା ଭଲସେ ଦେଖେଇଛେଁ। ଆଉ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଟିକେ ଜରୁର ସବସ୍କ୍ରାଇବ୍ କରିନେବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିବେ, ଯେନ୍ଟା କି ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ପହଲାରୁ ମିଲବା। ଆଉ ଆପଣମାନେ ଯେନ୍ତା ମତେ ସପୋର୍ଟ କରୁଛନ୍, ପ୍ଲିଜ୍ ହେନ୍ତା ଟିକେ ସପୋର୍ଟ କରୁଥିବେ। ଆପଣମାନେ ହଉଛନ୍ ମୋର୍ ପରିବାର। ଆଉ ଦେଖୁଛନ୍ ଭିଡ଼ିଓ, ସବସ୍କ୍ରାଇବ୍ ନା କରବାର୍, ସବସ୍କ୍ରାଇବ୍ କରବେ ବେଲେ ଯାକିରି ଆପଣମାନେ ମୋର୍ ଫ୍ୟାମିଲି ହେଇପାରବେ। ତାପରେ ଭିଡ଼ିଓ ଯେନ୍ ଯିବା, ସେଥିର୍ ନୋଟିଫିକେସନ୍ ଆପଣମାନଙ୍କୁ ଜରୁର ମିଲବା। ତ ଆଜିର୍ ଭିଡ଼ିଓଟା ନା ବହୁତ ବଢ଼ିଆ ଇଣ୍ଟରେଷ୍ଟିଂ ଭିଡ଼ିଓଟେ ହେଇଛି। ତ ଆପଣମାନେ ଦେଖିଲେ ଯାକିରି ଭିଡ଼ିଓଟା ପୁରା ଜାନବେ। ତ ଏଇଟା ଦେଖୁନ୍, ଇ ମାଛଟା ଏଇଟା କଟାକୁଟି ହେଇକରି ସବୁ ଏଇଟା ଦେଇଛନ୍। ଆଉ ଇଆଡ଼େ ବାଛି ବୁଛା କରି ଦେସନ୍, ବାକି ଫେର୍ ବି ଟିକେ ଇଲୁକୁ ଏକ୍ସଟ୍ରା ବଛବାର୍କେ ପଡ଼୍ସି। ଆଉ ହଜବେଣ୍ଡ ଏଥି କେତେ ମଇଲା କାଢ଼ିଛନ୍ ଯେ ଆପଣମାନେ ଦେଖିଲେ ପୁରା ଇଏ ହେଇଯିବେ। ପୁରା ଗୁଟା ଗୁଟା ଲୋକ୍ ଭାଜି ଦେସନ୍ ନା କି ଏଇଟା। ଆଉ ଆମେ ବି ପୁରା ସାଫ୍ ହେଇଥିଲା ମାଛ, ପେଟ୍ ଚିରା ହେଇଥିଲା, ପୁଟା ପୁଟି କଢ଼ା ହେଇଥିଲା ବେଲେ ଆମେ ବି ଭାବଲୁ କି ପୁରା ସଫା ହେଇଛେ ବୋଲିକରି। ବାକି ଆପଣମାନେ ଆଗକେ ଦେଖୁନ୍ କି ମାଛର ଭିତରେ ଆକ୍ଚୁଆଲି କେତେ ମଇଲା ଅଛେ। ଆଉ ଯଦି ଏନ୍ତା ଗୁଟା ଗୁଟା ରାନ୍ଧିଦେମା ବେଲେ କେତେ ମାନେ ହଇରାଣ ଏ। ତ ମୁଇଁ ଯେଭେ ବି ଆମର୍ ଘରକେ ମାଛ ଆଏସି ନା, ମୁଇଁ କେଭେ ବଛା ବଛି ନାଇଁ କରେ। ଚିଙ୍ଗରି ହେଲେ ବି ମୁଇଁ ବଛା ବଛି ନାଇଁ କରେ, ସବୁ ହଜବେଣ୍ଡ କରସନ୍। ଆଉ ଯଦି ବି ମତେ ବଛବାର୍କେ ପଡ଼ଲା ମାଛ ବେଲେ ସେ ମାଛଟା ମୁଇଁ ନାଇଁ ରାନ୍ଧେ, ବହୁତ ଟାଇମ୍ ଲାଗ୍ସି। ଆଉ ହଜବେଣ୍ଡ ବି ତାକର୍ କାମ୍ ଛାଡ଼ିକରି ନା ଘଣ୍ଟେ 1.5 ଘଣ୍ଟା ପୁରା, ଘଣ୍ଟେ ତ ପୁରା ଏଟଲିଷ୍ଟ ଲାଗିଛେ। ମେଟ୍ ଦେଖ। ହଁ, ସେଦିନ ବିନା ବାଛିକରି ବଡ଼ ମୋଟା ଦିନ ଲାଷ୍ଟକେ ରିସ୍ମି ହେଇକରି ନା ଖାଇଲି। ତ ଏଇଟା ଦେଖୁନ୍, ସେ ଗୁଟେ ଗୁଟେ କରି ଫିନିସିଂ କରି କରି ବାଛୁଛନ୍। ବହୁତଟି ମାଛ ଅଛି ଏଦି, ସବୁକେ ବାଛବେ। କେତେ କଦର। ଛି, ଛି, ଛି। ଇଟା ପୁରା ହଦ୍ ନା? ହେଁ? ପୁରା ସେ ଇଟା ଯେନ୍ ବାଛିକି ଲୋକ୍ ଖାଇ ନାଇଁ ବୋଲେ। ହଁ ତ। ତ ଏନ ବାଛବାର କଥା ପଡ଼ିଛି ଏଇଟା। ଏତେ ମେହନତ କରି କରି ଏଇଟା ଏତେ ଦୂର ତକ୍ ପହଞ୍ଚିଲେନ। ବୋଲେ ଗୁଟେ ମୁଡ୍ ଗୁଟେ ପୁରା କେଜେ ହେବା, ହେଟା ବରବାଦ କରିନେଲ ସେଥିର, ନାଇଁ? ହଁ। ଇ ବମିନା ଯେନ୍ଥିରେ କଚ୍ କଚ୍ କରିଥି ତା ଗୁଢ଼ି, ଛି, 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 ଛି। ମାଫ କରିନେବ। ଏଇଟା ଦେଖି ପାରୁଥିବେ, ସବୁ ମାଛ ଗୁଡ଼ା ବଛା ହେଇଗଲା। ଆଉ ଏଇଟା ଚିଙ୍ଗରି ବି ସବୁ ବଛା ହେଇଗଲା। ଏଥି ହଳଦୀ, ନୁନ୍ ଆଉ ଟିକେ ମିର୍ଚା ପାଉଡର ଦେଇକରି ଏଇଟା ମାନେ ଫ୍ରାଏ କର୍ମା। ଆଉ ଦେଖୁନ୍, ଏଇଟାକେ ମୁଇଁ ତିନ୍ ଥର୍ ପାଏନ୍ ଡ୍ରେନ୍ କଲିନ। କେଁଥିଲେ ପାଏନ୍ ଥିଲେ ଜାନିଥିବେ ମାଛ ପୁରା ଇଏ ହେଇଯାଏସି। ତ ଦେଖୁନ୍, ଏଇଟା ଯେନ୍ ବୁନ୍ଦେ ବୁନ୍ଦେ ରହିଯାଉଛେ, ଏଇଟାକେ ଏନ୍ତା କରିକରି ଏନ୍ତା ପାଏନ୍କେ। ତ ଆକ୍ଚୁଆଲି ମାଛ ଭାଜବାଟା, ଇ ବାଛବାଟା ଆମରଟା 11 ବାଜିଗଲା। ବେଲେ ଇଟା ମୁଇଁ ନାସ୍ତା ଆଜକା କିଛି ନାଇଁ ବନେଇଥି, ଆଲୁ ସରି ଯାଇଥିଲା ଯେ। ବେଲେ ଇଟା ଆଲୁ ଟିକେ ଅନେଇ କହେଲି, ଆଉ ତାପରେ ଇଟା ବନେଇଛେଁ, ଇଟା କାଣା କି ଆମର ସୁଜି ଉପମା। ତ ଇଟା ଦେଖୁନ୍, ଦୁହିଥିରେ ବେଶୀ ମାନେ ଆଇଁଷା ଜିନିଷ୍ ନା, ବେଶୀ ଇଏ ହେଲେ ସ୍ମେଲ୍ ହେବା କହିକରି ହଲ୍ଦି ନୁନ୍ ଦେଇକରି ଗୁଲେଇ ଦେଇଥିଲି। ଆର୍ ଇଟା ତାୱାରେ ଗୁଟେ ପାଞ୍ଚଟା ଛଅଟା କରି ଏନ୍ତା କମ୍ କମ୍ କରି ଭଜା ଭଜି କରୁଛେଁ। ଆଉ ତାପରେ ମୁଇଁ କିନି ମାଛ ଆକ୍ଚୁଆଲି ନାଇଁ ଖାଏଁ, ବାକି ମାଛ ଯେନ୍ ଆଇଟମ୍ ବେଲେ ମୁଇଁ ପୁରା ଭଲସେ ବନେଇ ପାରସି। ତ ଇଟା ଯେହେତୁ ମାଛ ବହୁତ୍ ଟି ଥିଲା, ମାନେ କମ୍ ସେ କମ୍ 15 ପଟ ଆଡ଼େ ଥିଲା, ତ ସେଟା ଭାବଲି କି ମୁଇଁ ଛଅଟା ସାତଟା ଝୋଲ୍ କରିଦେମି, ଆଉ ବାକିଟା ଭଜା କରିଦେମି ବୋଲିକରି। ତ ସେଥିର୍ଲାଗି ମୁଇଁ ଇଟା କଲି। ଆଉ ଆପଣମାନେ ସାବିତ୍ରୀ ବ୍ରତ କେନ୍ତା କରି ସେଲିବ୍ରେଟ୍ କଲେ, ଜରୁର ବତାବେ। ମୋର୍ ଗୁଟେ ସବସ୍କ୍ରାଇବରଟେ ମତେ କହେଲେ କି ମୁଇଁ ସେ ଭିଡ଼ିଓରେ ମୁଇଁ କହିଥିଲି କି ସମସ୍ତଙ୍କର ହଜବେଣ୍ଡ ମାନେ ପ୍ରାୟ ଲୋକ୍ କହେସନ୍, ବାକି ଦିନ ଝଗଡ଼ା ହଉଛ, ଏଜକା ପୂଜା କରୁଛ, କେନ୍ ଲାଭ ବୋଲିକରି। ତ ମୋର୍ ସବସ୍କ୍ରାଇବର ଗୁଟେ, ହଁ ଦିଦି, ପୁରା ସତେ, ଆମରଟା ବି କହେଲେ ବୋଇଲେ। ମାନେ ବହୁତ, ମାନେ ସଙ୍କିରଟା ହିଁ ହେନ୍ତା କହୁଛନ୍ ବେଲେ କାଁ କର୍ମା? ଦେଖ, ନୀତି ନିୟମଟା ନୀତି ନିୟମ ହିସାବେ ରହେବାର୍ କଥା। ଆଉ ଝଗଡ଼ା ଜଣେ ବିନା କାରଣରେ ନାଇଁ ଲାଗେ, ମାନେ କାର୍ ମୁଡ୍ ବି ନାଇଁ ଖୁଜେ ଯେ ସେ କାର୍ ସାଙ୍ଗେ ଝଗଡ଼ା ହେବା। ସାମ୍ନା ବାଲା ଇନସାନ୍ ନୁ କିଛି ଯଦି ଏନ୍ତା ରେସ୍ପନ୍ସ ଦେଖବା ବେଲେ ଯାକି ସେ ଝଗଡ଼ା ପତର୍ ହେବା, ନାଇଁ ହେଲେ ଅଲଗା କିଛି ନାଇଁ। ନାଇଁ ହେଲେ ଆପଣମାନେ ନିଜେ ଭାବି ଦେଖୁନ୍, ଗୁଟେ ଜଣେ ଟୁକେଲଟେ ନିଜର୍ ଘରୁ ଆସିଥିବା, ସେ କିଛି ଜାନି ନାଇଁ ଥାଏ ଦୁନିଆ କଥା, ରନ୍ଧା ବଢ଼ା ଟିକେ ଘରୁ ଶିଖିକରି ଆସିଥିବା, ସେ ଦୁନିଆ କଥା କାଣା ଜାନବା ଯେ ସେ ମାନେ ସେ ଫ୍ୟାମିଲିକେ ଗଲେ ସିନା ସେ କେତେ ପେନ୍ ଅଛେ, କେତେ କାଣା ଅଛେ, ସେ ହେତ୍କି ଗଲେ ସିନା ସେ ଜାନିପାରବା କି ଏକ୍ଚୁଆଲି ମ୍ୟାଟର୍ଟା କାଣା, ତାହାକେ କେନ୍ ହିସାବେ ଟ୍ରିଟ୍ କରୁଛନ୍, ତାପରେ ତାର୍ ହଜବେଣ୍ଡ କେନ୍ ଭଲିଆ ବିହେଭ୍ କରୁଛେ ତାର୍ ସାଙ୍ଗେ। ଏନ୍ତା କିଛି ଜିନିଷ୍ ହେଲେ ଯାକିର୍ ଗୁଟେ ଟୁକେଲ୍ଟେ ଏକ୍ସନ୍ ନେସି। ଆଉ ହେନ୍ତେ ବି କିହେ ବି ମାନେ ହେତେ ଖତରନାକ୍ ହେଇକରି କିହେ ନାଇଁ ହୋନ୍। ତ ଏଇଟା ମାଛ ହେଇଗଲା, ଆଉ ଦେଖିପାରୁଥିବେ ହଜବେଣ୍ଡ ଖାଉଛନ୍। ଗୁଟେ ମାଛ ଝୋଲ୍ କରିଦେଇଛେଁ ଆଉ ଗୁଟେ ମାଛ ଭଜା। ଆଉ ଏଇଟା ଦେଖୁନ୍, ମୋର୍ ଲାଗି ଚିଙ୍ଗ୍ରି କଷା ଆଉ ଏଇଟା ଚିଙ୍ଗ୍ରିର ଝୋଲ୍ ବନେଇଛେ। ମୁଇଁ ତାହାକୁ କହେସିଁ ଏକ୍ଚୁଆଲି ମୋର୍ ଲାଗି ନାଇଁ ଆନବ ବୋଲିକରି, ବାକି ସେ କାଣା ଭାବସନ୍ କି ଯଦି ଆମେ ଖାଉଛୁଁ ତାକର୍ ଲାଗି ନାଇଁ ଆନମୁ ବୋଲେ ଖରାପ୍ ହେବା ବୋଲି। ତ ସେଥିର୍ ଲାଗି ପ୍ରାୟ ଆନି ଦେସନ୍ ଚିଙ୍ଗ୍ରି। ମୁଇଁ ମାଛ ହେଲେ ବି କେଭେ ନାଇଁ ଖେଁ, ବନେଇ ଦେସି କିନ୍ତୁ ମୁଇଁ କେଭେ ନାଇଁ ଖେଁ। ବେଲେ ସେଥିର୍ ଲାଗି ଭାବସନ୍ କି ଚିଙ୍ଗ୍ରି ତାକର୍ ଲାଗି ନେଇ ଦେସୁଁ ବୋଲିକରି। ତ ଏଇଟା ଇଭିନିଂ ଟାଇମ୍ରେ ଟିକେ ଏଇଟା ବୁଲି ବାହାରଲୁ। ଏଇଟା ଯାଇଛୁଁ ଏସ୍ପ୍ଲାନେଡ୍ ମଲ୍, ଆଉ ଛୁଆମାନଙ୍କର କିଡ୍ସ ଜୋନ୍ ଏଇଟା ମାନେ ସବୁ ଅଛି। ବେଲେ ଇନ ଟିକେ ଚାଲି ଚାଲି ପୁରା ଘାଏକେ ଥକି ଯାଉଛନ୍। ତ ଏଇଟା ଦେଖୁନ୍, ଶ୍ରୁତି ମା ଖାଲି ଏକଲା ଆସିଛେ। ବେଲେ ହେଇଟା ଖାନା ପିନା କରି କରି ଆସବେ ବେଲେ ବଢ଼ିଆ ହେସି। ଭିତରେ ଖାଲି ସ୍ନାକ୍ସ ଆଇଟମ୍ ଟିକେ ଯେନ୍ଟା ହଉ ଖାଇବେ। ତ ଶ୍ରୁତି ଛୋଟ୍ ଛୁଆ ଧରିକରି ଆଏବେ ନା ବହୁତ ହଇରାଣ ଲାଗି ଯାଏସି। ବାକି ହଁ, ଏନ୍ଜୟ ବି ଛୁଆମାନେ ବହୁତ ବଢ଼ିଆ କରସନ୍। ଆଉ ଇନୁ ଦେଖୁନ୍, ଫେସେସ୍ କାନାଡାର 15% ଅଫ୍ରେ ଇଏ ଅଛି। ବାକି ମୁଇଁ ଏତେ ମେକଅପ୍ ସାମାନ କିଛି ବି ଭଲ୍ ନାଇଁ ଲାଗେ, ଆଉ ହେତେ ବି ମୋର୍ ମେକଅପ୍ ହେବାର୍ ସଉକ୍ ନାଇଁନ, ବସ୍ ନର୍ମାଲ୍ ଯେତ୍କି ଅଛି ହେତ୍କି। ତ ଏଇଟା ଗୁଟେ ମୋର୍ ଡାୟମଣ୍ଡର ସୋରୁମ୍ ଦେଖିକରି ମନ୍ ଆଟ୍ରାକ୍ଟ ହେଇଯାଉଥିଲା କି ହଁ, କାଣା ବୋଲେ ଦେଖ୍ମି ଟିକେ ଆଟଲିଷ୍ଟ ବୋଇଲି ଯେ ନାଇଁ, ହଜବେଣ୍ଡ କହିଲେ କି ନାଇଁ, ଯଦି ଦେଖ୍ମି କହେବ ବୋଲେ ନେବାର୍ ଲାଗି ବି ଫୋର୍ସ କରସନ୍ ବୋଲିକରି ଏନ୍ତା କହେଲେ। ତ ସେଥିର୍ଲାଗି। ଆଉ ଆପଣମାନେ ବହୁତ ସାରା କମେଣ୍ଟ କରୁଛନ୍, ଆଉ ସବୁ କମେଣ୍ଟର ମୁଇଁ ଆପଣମାନଙ୍କୁ ରିପ୍ଲାଏ ବି ଦଉଛେଁ। ଆଉ ଗୁଟେ ସିଷ୍ଟରଟେ କମେଣ୍ଟ କରିଥିଲେ କି ମୋର୍ ଭିଡ଼ିଓ, ମ୍ୟାରେଜ୍ ଭିଡ଼ିଓ ମୁଇଁ ଛାଡ଼ମି କି ନା ଛାଡ଼େ ବୋଲିକରି। ତ ସେଟା ମୁଇଁ ଭିଡ଼ିଓରେ ମୁଇଁ କହିଥିଲି ଆପଣମାନଙ୍କୁ କି ବୋଧେ ସିଷ୍ଟର ଭିଡ଼ିଓଟା ନାଇଁ ଦେଖିକି କାଣା। ତ ଭିଡ଼ିଓ ଛାଡ଼ି ପାରବେ କି ଅଲଗା ଚ୍ୟାନେଲ୍ କରି କରି ଛାଡ଼ି ପାରବେ, ବାକି ସେଥି କପିରାଇଟ୍ ଷ୍ଟ୍ରାଇକ୍ ହେଲେ, କପିରାଇଟ୍ କ୍ଲେମ୍ ଆସଲେ କିଛି ନାଇଁ ହୁଏ, କପିରାଇଟ୍ ଷ୍ଟ୍ରାଇକ୍ ନାଇଁ ହେବାର୍ କଥା। ବୋଲେ ମୁଇଁ ଇ ଜିନିଷଟା କହିଥିଲି, ବୋଧେ ସେ ପାସରି ନେଲେ। ଆଉ ସବୁ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଲେ ଯାଇକିରି ଆପଣମାନେ ଜାନିପାରବେ କି କେନ୍ ଜାଗାନୁ କେନ୍ ଜିନିଷଟା କୁହାହେଇଛେ, ଆପଣମାନଙ୍କର କମେଣ୍ଟର କେତେବେଲେ ରିପ୍ଲାଏ ବି ଦେସି। ଆଉ ଜଣେ ଗୁଟେ ସବସ୍କ୍ରାଇବର କହେଲେ କି ନୂଆ ଘର୍ ନେଇଛ କେଁ, ଏନ୍ତା ସେନ୍ତା ବୋଲିକରି। ତ ହେନ୍ତା ନୂଆ ଘର୍ ଘୁରା ତ କିଛି ନୁହେଁ ସେ, ହଁ, ବାକି ଲାଇଫ୍ର ବଡ଼୍ ଡିସିଜନ୍ଟେ ନିଆ ହେଇଛେ, ଯେନ୍ଟା କି ଆପଣମାନେ ମାତ୍ର 2-3 ଦିନ ଭିତରେ ହିଁ ଜାନି ପକାବେ କି କାଣା କାଣା ଏଇଟା ବୋଲିକରି। ବହୁତ ଇହାଦେ ଯେନ୍ ଟାଇମ୍ରେ ମୁଇଁ ଭିଡ଼ିଓ ଆପଣମାନଙ୍କୁ ଦଉଛେଁ ଆଉ ଭିଡ଼ିଓ କରୁଛେଁ ନା, ବହୁତ ଷ୍ଟ୍ରଗଲ୍। ଏଇଟା ତ ଆଗର୍ ଭିଡ଼ିଓ ମୁଇଁ ଆପଣମାନଙ୍କୁ ଦଉଛେଁ, କିନ୍ତୁ ଯେନ୍ ଟାଇମ୍ରେ ଇହାଦେ ଅଛୁ ନା, ସେ ଟାଇମ୍ଟା ବହୁତ ଷ୍ଟ୍ରଗଲ୍ ଟାଇମ୍ ଏ। ଆପଣମାନେ ଆଗ୍କେ ଦେଖିଲେ, ଆଜି ଡେଟ୍ର ଭିଡ଼ିଓ ଆପଣମାନେ ଆଗ୍କେ ଦେଖିଲେ ସେଇ ଜିନିଷଟା ଜାନିପାରବେ। ତ ଏଇନୁ ଇହାଦେ ପଲେଇ ଆସ୍ଲା ଆମର ଚିକେନ୍ ବ୍ରେଷ୍ଟ ଆଉ ନାଇଁ ନାଇଁ, ଏଇଟା ଚିକେନ୍ ଲେଗ୍ ପିସ୍ ଏ, ବ୍ରେଷ୍ଟରଟା ଅଲଗା କରାହେଇଛେ। ଆଉ ଦେଖିପାରୁଥିବେ, ଏଇଟା ଛୁଆର୍ ଲାଗି ଗୁଟେ ମୁଇଁ ଚିକେନ୍ ପପକର୍ନ ଆଉ ସସ୍ ଗୁଟେ ଇଏ କଲି। ଆଉ ଶ୍ରୁତି ନା ଚିକେନ୍ ଖାଏସି ଛୋଟ୍ ଛୋଟ୍ କରି, ତାହାକେ ଟୁକୁଡ଼ା ଟୁକୁଡ଼ା ଦେଲେ ଖାଏସି। ଆଉ କୋଲ୍ଡ ଡ୍ରିଙ୍କସ୍, ଆଇସ୍ ଏନ୍ତା କରି ସବୁ ଜିନିଷ୍ ଅନା ହେଲା। ତ ଯେନ୍ ଦିନ ନନଭେଜ୍ ଖାଏବାର୍ ଥିସି ନା, ସେ ଦିନ ଗଲେ ଇଏ ହେସି। ଆଉ ଯେନ୍ ଦିନ ନନଭେଜ୍ ନାଇଁ ଖାଏବାର୍ ଥିଲେ ମତେ 1 କୋଟି ଟଙ୍କା ଦେଲେ ବି ମୁଇଁ ନାଇଁ ଖାଏଁ, ଯେତେ ଜାଣା ହେଲେ ବି। କେନ୍ଥିର୍ ଖାଏବାର୍ ମଣିଷକେ ଦୁର୍ବଲତା ଖାଏବାର୍ ଉପରେ ନାଇଁ ହେବାର୍ କଥା। ଆଉ ଆପଣମାନେ କହୁଥିବେ କି ଚିକେନ୍ ଖାଏସନ୍ କି କାଣା ବୋଲିକରି। ଖାଏବାର୍ଟା ତ ଦେଖୁନ୍ ମୁଇଁ ଖାଉଛେଁ, ମନା ନାଇଁ କରବାର୍ ସେଥିରେ, କିନ୍ତୁ ମୁଇଁ ଦିନ୍ ବାର୍ ମାନିକରି ଖାଏସିଁ। ଯେନ୍ ଦିନ୍ଟା ମୁଇଁ ନାଇଁ ଖାଏବାର୍ କଥା, ସେ ଦିନ୍ଟା କେଭେ ବି ନାଇଁ ଖାଏଁ। ଆଉ ମାନେ କାଣା କି ଦେଖି ଚାହିଁ କରି ଖାଏସି ମୁଇଁ। ଇଟା ନୁହେଁ ସେ କି ମୁଇଁ ଖାଇଦେସି ପୁରା ଇଏଟା କରିକରି। ମୁଇଁ ଯେନ୍ ଟିକେ ଅଧେ ଖାଏସି, ତ ସେଇ ହିସାବରେ ଏଇଟା କରସି। ତ ଏଇଟା KFCର ଚିକେନ୍ ନା ବହୁତ ଟେଷ୍ଟି ଲାଗ୍ସି ଆକ୍ଚୁଆଲି, ଆପଣମାନେ କେବେ ଆସିଲେ ଟ୍ରାଏ କରିବେ। ଏଥିରେ ଲେସ୍ ଅଏଲ୍, ମାନେ ଅଏଲ୍ ବେଶୀ ଇଏ ନା ଥାଏ। ଅଏଲ୍ରେ ଫ୍ରାଏ ନା କରୁଛନ୍ କେଁ, ବାକି ଏଥି ତେଲ୍ ହାତେ ନା ଲାଗେ, ତାର୍ ଗୁଟେ କ୍ୱାଲିଟି ଏ ଏଇଟା। ତ ଏଇଟା ଇଏ ଖାଉଛନ୍ ଆଉ ଚଟନି ଫଟନି ସବୁ, ଦୁଇଟା ଚଟନି ଅଗଲି ଗଲା ବୋଇଲେ ଏଇଟା ନେମି ବୋଲୁଛେ। ଆର୍ ଶ୍ରୁତିକେ ଦେଖୁନ୍, ଚିକେନ୍ ଗୁଟେ ଖାଇ ସାରଲା ଆଉ ଯାଇକରି ଏଇଟା ବସିଛେ ଇ କାଣା କି ଟେବୁଲ୍ ଉପରେ ଆଉ ମସ୍ତ ଫ୍ରେଞ୍ଚ ଫ୍ରାଇଜ୍ ଖାଉଛେ। ଆଉ ଏଇଟା ଗୁଟେ ଫ୍ରେଣ୍ଡସ୍, ଆପଣମାନେ ନାଇଁ କହେବେ କି ଆଗର୍ ଭିଡ଼ିଓ କି କାଣା, ମୋର୍ ଛୁଆର ମେମୋରି ଏ, ଆପଣମାନେ ବି ଦେଖବାର୍ କେ ଭଲ୍ ପାଏସନ୍ ଶ୍ରୁତିକେ। ତ ସେଥିର୍ଲାଗି ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କଲି। ଆଉ କିଛି ମାନେ ଖରାପ୍ ନାଇଁ ଭାବବେ କି ଏନ୍ତା ସେନ୍ତା କରି। ତ ଟୋଟାଲ୍ ବିଲ୍ ହେଇଗଲା ଆମର୍ ଇନୁ 1800 ଟଙ୍କା। ଚିକେନ୍ ଖାଇ ଖାଇ 1800 ଟଙ୍କା ପୁରା ବିଲ୍ ହେଇଗଲା। ତ ଚାଲୁନ୍, ହେନ୍ତା କିଛି ନାଇଁ। ଆଉ ଇହାଦେ ଟାଇମ୍ ହେଇଗଲାନ, ପଲାମା। ତ ଯେନ୍ତା କି ମୁଇଁ ଆପଣମାନଙ୍କୁ କହିଥିଲି କି ଆଘ ଯେନ୍ ସାବିତ୍ରୀ ବ୍ରତ କରୁଥିଲେ, କିଛି ଗିଫ୍ଟ କି କିଛି ଏନ୍ତା ମାନେ ଏକ୍ସପେକ୍ଟ ନାଇଁ କରୁଥାଇ। ମୁଇଁ ତୁମର୍ ଲାଗି ବ୍ରତ କରୁଛେଁ ମାନେ ତୁମେ ମତେ କିଛି ଗିଫ୍ଟ ଦିଅ, ଇ ଜିନିଷଟା ନାଇଁ ଥାଇ। ନିଜର୍ ହିସାବରେ ଲୋକ୍ ତାର୍ ମାନେ ଇଟା ସ୍ନେହ ଆଦରରେ କରୁଥିଲେ ବ୍ରତ। ତ ମୁନୁଷ୍ ଯଦି ସାବିତ୍ରୀ ହେବା ନା, ମୁନୁଷ୍କେ ବି ହେବାର୍ କଥା, ମାନେ ସେଟା ତ ମୁଇଁ ନାଁ ନାଇଁ କହେଁ, ବାକି ତାକର୍ ହଜବେଣ୍ଡ ଯେନ୍ଟା ସେଟା ଆମର୍ ଘରର୍ ବଡ଼୍ ଲୋକର୍ ନାଁ ଯାଏସି, ତ ସେଥି ମୁଇଁ ନାଇଁ କହେ। ତ ଦୁହି ଜଣକୁ ଦୁହି ଜଣକର୍ ଇଏ ହେଲେ ଯାଇକି ପୁରା ଆଗ୍କେ ବଢ଼ିଆ ଚାଲ୍ସି। ତ ମୁଇଁ ତାହାକୁ କିଛି ବି ଡିମାଣ୍ଡ ନାଇଁ କରି କି ମତେ ଇଏ ଦେବ କି ମତେ ସେ ଦେବ କି ମତେ ଇଏ ଦେବ ବୋଲି। ଆଉ ଆପଣମାନେ ଯେନ୍ ରେଡ୍ ଶାଢ଼ୀରଟା କଥା ପଚରଉଛନ୍, ରେଡ୍ ଶାଢ଼ୀରଟା ମୁଇଁ ଗୁଟେ ପର୍ଟିକୁଲାର ଭିଡ଼ିଓ ଆନ୍ମି, ଯେନ୍ଟା କି ଆପଣମାନେ ଦେଖବେ ସେ ଶାଢ଼ୀ ଆକ୍ଚୁଆଲରେ ମାନେ କାଣା ଏ, ଆଉ ତାର୍ ବ୍ଲାଉଜ୍ ଫ୍ଲାଉଜ୍ ଷ୍ଟିଚ୍ କରି କରି ପିନ୍ଧି କରି ମୁଇଁ ଆପଣମାନଙ୍କୁ ଦେଖାମି, ମୁଇଁ କେନୁ ଆନିଛେଁ, କାଣା ଆନିଛେଁ ଯେ ସେଟା ମାନେ ଆପଣମାନେ ଆଗ୍କେ ନିହାତି ପାଏବେ। ତାର୍ ପରେ ଦେଖୁନ୍, ମୁଇଁ କେଭେ ହଜବେଣ୍ଡକେ, ସେ ଶାଢ଼ୀ ବି ହଜବେଣ୍ଡ ହିଁ ଦେଇଛନ୍, ଯେନ୍ ରେଡ୍ ଶାଢ଼ୀଟା ପିନ୍ଧିଛେଁ ସେଟା ବି ଦେଇଛନ୍। ବାକି ରହେଲା ଆଉ ଆଜି ଯେନ୍ ମୁଇଁ ଶାଢ଼ୀ ଆପଣମାନଙ୍କୁ ଦେଖେଇଛେଁ, ଆଗ୍କେ ଦେଖବେ ଆପଣମାନେ, ତ ସେଟା ନା ପୁରା ମାନେ ପିଓର ଶାଢ଼ୀ ଏ। ଆଉ ଆପଣମାନେ ଯଦି ମୋର୍ ବ୍ଲଗ୍ ଆଗନୁ ଫଲୋ କରସନ୍ ବେଲେ ଆପଣମାନେ ଜାନିଥିବେ କି ମତେ ଡାର୍କ କଲର୍ ବିଲକୁଲ୍ ପସନ୍ଦ ନୁହେଁସେ। ହଁ, ମୁଇଁ କେଭେ କେନ୍ତା ଡାର୍କ ପିନ୍ଧସି, କେଭେ କେନ୍ତା ବେଲେ ଯେନ୍ ଆମର୍ ସାବିତ୍ରୀ ବ୍ରତ ହେଲା କି କେନ୍ ଇଟା ହେଲା, ଇଥିରେ ଟିକେ ଡାର୍କ କଲର୍ ଭଲ୍ ଦିଶସି। ରେଡ୍ ପିନ୍ଧଲେ ନା ପୁରା ମାନେ ବହୁତ୍ ଭଲ୍ ଏ। ତ ସେଥି ମୁଇଁ ରେଡ୍ ଚୁଡ଼ି, ରେଡ୍ ସବୁ ଜିନିଷ୍ ଆନିଥିଲି, ତ ସେଟା ଚଲସି ପୁରା ରେଡ୍ କଲର୍ ଏ। ବାକି ମୁଇଁ ନର୍ମାଲ୍ ଟାଇମ୍ରେ କେଭେ ବି ଡାର୍କ କଲର୍ ମତେ ପସନ୍ଦ ନୁହେଁସେ, ମୁଇଁ ସବୁବେଲେ ଲାଇଟ୍ ପିନ୍ଧସି। ତ ହଜବେଣ୍ଡ ବି ଜାନିଛନ୍, ଆପଣମାନେ ମୋର୍ ଶାଢ଼ୀ ମାନେ ଦେଖିଛନ୍। ମୁଇଁ ଶାଢ଼ୀ କଲେକ୍ସନ୍ଟେ ନିହାତି ଇ ଭିଡ଼ିଓରେ ଆନ୍ମି। ଆଉ କିଏ କିଏ ଆପଣମାନେ ଚାହୁଁଛନ୍ କି ମୋର୍ ଶାଢ଼ୀ କଲେକ୍ସନ୍ ଦେଖିବେ ବୋଲିକରି, ତ ନିଶ୍ଚୟ ମୁଇଁ ଶାଢ଼ୀ କଲେକ୍ସନ୍ ଆପଣମାନଙ୍କର୍ ଲାଗି ଗୁଟେ ଆନ୍ମି। ସେଥି ମୁଇଁ କରିଥିଲି ଗୁଟେ ମୋର୍ ଶାଢ଼ୀ କଲେକ୍ସନ୍। ତ ଇଥି ମୋର୍ ପାଖେ ଯେତେଟା ଇନୁ ଶାଢ଼ୀ ଅଛେ, ମୁଇଁ ସେଥିର୍ଟା ଗୁଟେ, ଆପଣମାନେ କମେଣ୍ଟ କରବେ ବେଲେ ମୁଇଁ ଜରୁର୍ ଆପଣମାନଙ୍କର୍ ଲାଗି ସେ ଶାଢ଼ୀଟା, ଇ ଶାଢ଼ୀଟା ନାଇଁ, ଶାଢ଼ୀ କଲେକ୍ସନ୍ ମାନେ ଆନ୍ମି। ସମ୍ବଲପୁରୀ ଅଲଗା ଆଉ ଫେନ୍ସି ଅଲଗା। ତ ଏନ୍ତା କରି ତ ମୁଇଁ ଗୁଟେ ଶାଢ଼ୀ ନା, ମତେ କହୁଥିଲେ କି, ମୁଇଁ ଯାଇଥିଲି ଗୁଟେ ବଡ଼୍ ସୋରୁମ୍ଟେ, ତ ସେନୁ 80-90 ହଜାର ଟଙ୍କାର ରୂପା ତାର୍ରେ କାମ୍ କରା ହେଇଥିଲା ଶାଢ଼ୀ, ମାନେ ରୂପା ସେଥି ଲାଗିଥିଲା 40 ହଜାରର। ଆଉ ତାପରେ ବାକି ଶାଢ଼ୀ ମାନେ ଗୁଟେ ବରଷ୍ ତକ୍ ସେ ଶାଢ଼ୀ ତିଆରି ହେବାର୍ ଲାଗି ଲାଗିଥିଲା। ତ ସେଥିର୍ଲାଗି ସେ ଶାଢ଼ୀଟା ମୁଇଁ ବହୁତ୍ ପସନ୍ଦ ନାଇଁ, ବାକି କାଣାଟା ଅଛେ ଶାଢ଼ୀରେ ଯେ ମାନେ ଏତେ ମାନେ ଇଏଟା ରୂପା ତାର୍ କଲାଟା କିଏ କାମ୍ ଇଏଟା ପିନ୍ଧୁଛେ, ଆଉ ଗୋଲ୍ଡେନ୍ ଜରି ବାଲା ବି କାମ୍ ଅଛେ, ଯେନ୍ଟା କି ସାଉଥ୍ ମାନେ ପିନ୍ଧସନ୍। ତ ସେ ଶାଢ଼ୀଟା ମୁଇଁ ପସନ୍ଦ କରି କରି ଆସିଥିଲି। ବାକି ମୁଇଁ ବିନା ଓକେଜନ୍ରେ କି କେନ୍ସି ବି ଇଏରେ ମୁଇଁ ଶାଢ଼ୀ ନେବାର୍ କେ ନାଇଁ ଚାହେଁ। କାଏଁ ହେଲା ଯେ ମୋର୍ ଭାଇମାନଙ୍କର୍ ବିହା ହେଲା କି ଭଞ୍ଜାର ବଡୁ ହେଲା, ସେଥି ଯଦି ମୁଇଁ ଲାଖେର ବି ଶାଢ଼ୀ ନେଲି ବେଲେ ମତେ ପୁଷାବା, କିନ୍ତୁ ମୁଇଁ କାର୍ ଇଥିରେ ମୁଇଁ ନେମି କି କାଣା କର୍ମି ବୋଲିକିରି ହେନ୍ତା ମତେ ନାଇଁ ଭଲ୍ ଲାଗେ। ତ ମୁଇଁ ତାହାକୁ ଆଗରୁ ବି କହିଥିଲି, ଆଉ ଇଟା ମତେ ବିନା କହିକରି ଆନି ଦେଇଛନ୍। ପୁରା ଦେଖୁନ୍, ଲାଇଟ୍ କଲର୍ ଆନିଛନ୍। ଆଉ ଆପଣମାନଙ୍କୁ ଶାଢ଼ୀଟା କେନ୍ତା ଲାଗୁଛେ, ଆପଣମାନେ ବି ନିହାତି କମେଣ୍ଟ କରି କରି ବତାବେ। ଆଉ ଶାଢ଼ୀଟା ଦେଖୁନ୍ କେତେ ସ୍ମୁଥ୍ ଲାଗୁଛେ। ଆର୍ ଇଟା ଆକ୍ଚୁଆଲି କିନି ଇଟା କେଁ ଶାଢ଼ୀ ଇଟା କହେସନ୍ ଗା, କାଏଁ ଶାଢ଼ୀ ଗୁଟେ କହେସନ୍, ଆପଣମାନେ କମେଣ୍ଟ କରବେ। କାଞ୍ଜିବରମ୍ ତ ନାଇଁ ଲାଗ୍ବାର୍। ବ୍ଲାଉଜ୍ ପିସ୍ଟା ଦେଖୁନ୍ ଗୋଲ୍ଡ କଲର୍ରେ ଅଛେ, ପୁରା କପଡ଼ା ନରମ୍ ଅଛେ। ପିନ୍ଧଲେ ତାର୍ ଲୁକ୍ କେନ୍ତା ଆସ୍ବା, ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ପିନ୍ଧିକରି ଦେଖାମି। ଆଉ ଦେଖୁନ୍, ଟିକେ ରେଟ୍ ଦେବେ ବେଲେ କିନି ଶାଢ଼ୀ ବହୁତ ଲମ୍ବା ଓସାର୍ ଥିସି। ତ ଏଇ ଶାଢ଼ୀ ଦେଖୁନ୍ କେତେ ଲମ୍ବା ଓସାର୍ ଅଛେ। ତ ଏଟାକେ ମୁଇଁ ଫୋଲ୍ଡ କରିଦେଉଛେ। ଆଶା କରମି ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ। Thank you, ନମସ୍କାର, ଜୟ ମା ସମଲେଇ।